ହାଏ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ମଧ୍ୟ ଭଲ୍ ଅଛେଁ। ତ ଇଟା ମୁଇଁ ଆଇଛେଁ ବଙ୍ଗୋମୁଣ୍ଡା ବ୍ଲକ୍ ଆରୁ କାଣା ପ୍ରୋଗ୍ରାମ୍ ଚାଲୁଛେ ଆପଣମାନକେ ଦେଖଉଛେଁ। ତ ଲାଇନ୍‌ରେ ରହୁନ୍। ତ ଆପଣମାନେ ଭିଡ଼ିଓ ଦେଖିକରି ବୁଝି ପାରୁଥିବେ ଯେ ଇଟା କାଣାଟା ଚାଲିଛେ। ତ ଇଟା ଆମେ ଦେଖୁନ୍ ରନ୍ଧାବଢ଼ା ଡ୍ୟୁଟିରେ ଆମର୍ ପଞ୍ଚାୟତ ଷ୍ଟାଫ୍ ଯେତେ ଅଛୁଁ, ସମସ୍ତେ ଇଟା ଆଇଛୁଁ ରନ୍ଧାବଢ଼ା ଦେଖାଚାଖ କରବା ଲାଗି। ଆଉ କାଣା କାଣା ଇଟା ଚାଲିଛେ ଦେଖୁନ୍, ଭାତ୍ ଭୁତା ଇଟା ଆମର୍ ରେଡି ହେଇଗଲା ନା, ବାକି ଲୋକ୍ ଇଟା ଆଉ ପାଣି ବି ବସା ହେଇଛେ। ଇଟା ଦେଖୁନ୍ ଖଟା ହେଇଗଲା ନା ଆମର୍, ଆଉ ଇଟା କେନ୍ ଡାଲମା ଲାଗି ଇଟା ଘାଟା ଘୁଟି ଚାଲିଛେ। ତ ଇଟା ଦେଖୁନ୍ ଘାଟା ଘୁଟା ଦଉଛନ୍ ଆମର୍ ଷ୍ଟାଫର ଏକା। ତ ଏବେକା ଆମର୍ ନରେଶ ଦା ଆଉଛନ୍, ମୁଇଁ ଫେର୍ ଟିକେ ଘାଟି ଲାଗ୍ସି ବୋଲଛନ୍ କିନି, ଇଟା ଘାଟା ଘୁଟି କରୁଛନ୍। ଭଲ୍ କରି ମିଶବା ଯେନ୍ତା ହେନ୍ତି କରି ଘାଟୁଛନ୍ ଇଟା। ତ ଇଟା ଜାନୁଥିବେ ସୁଭଦ୍ରାର ଶୁଭାରମ୍ଭ ଆଜ୍ କରାହଉଛେ ଆଉ ମୋଦିର ଆଜି ଜନ୍ମ ଦିବସ ଅଛେ, ସେଥିର୍ ଲାଗି ତାର୍ ଉପଲକ୍ଷେ ଇଟା କରାହେଇଛେ। ତ ସେଥିର୍ ଲାଗି ବହୁତ ଲୋକ୍ ଆଇଛନ୍, ହେଥିର୍ ଲାଗି ରନ୍ଧା ବଢ଼ା କିନି ଇଟା ଚାଲିଛେ। ଇଟା ଆଉ ଗୁଟେ ଆମର୍ ଗୁଡ଼ିଆ ଯେନ୍ଟା କି ଆମର୍ ଷ୍ଟାଫର ଏକା, ସେ ବି ଇଟା ଘାଟା ଘୁଟି କରୁଛନ୍। ଆଉ ଇଟା ମୁଇଁ ଅଛେଁ ଦେଖୁନ୍, ମୋର୍ ପଛଆଡ଼େ ଇଟା ସବୁ ଚାଲିଛେ ରନ୍ଧା ବଢ଼ା। ଆଉ ମୁଇଁ ବି ଟିକେ ଇଟା ଦେଖେଇ ଦଉଛେଁ। ତ ଭିଡ଼୍ ଥିଲା ଟାଇମ୍ ଥି କାଣା କି ଆମେ ସେ ବଢ଼ା ବୁଢ଼ି କଲା ବେଲକେ କିନି ମୁଇଁ ସୁଟିଂ କରି ନାଇଁ ପାରି। ତ ଇଟା ଲାଷ୍ଟ ଟାଇମ୍ କେ ଟିକେ ଫ୍ରି ହେଇପାରିନି ଯେତେବେଲେ କିନି, ହେତ୍କି ବେଲକେ ଟିକେ ସୁଟିଂ କରିଦେସି ବେନି। ଇଟା ସମସ୍ତେ ଯାଇଥିଲେ ନା ବହୁତ ଲୋକ୍, ଇଟା କମ୍ ଲୋକ୍ ଖାଲି ଥିଲେ। ତ ସେଟା ବି ଟିକେ ଇଟା ସୁଟିଂ କରିଦେଇଛେଁ। ଇଟା ଖାଇବା ପିଇବାଟା ଲୋକମାନେ ଇଟା ଯେନ୍ ଇଟା ବାକି ରହିଥିଲେ ସେମାନେ କିନି ଇଟା ଖାଆ ଖୁଇ କରୁଛନ୍ ଦେଖୁନ୍। ସରଲା ଟାଇମ୍ କେ ଇଟା ଲାଷ୍ଟଟା। ତ ଆଜି ମୋର୍ ଛୋଟ୍ ଭିଡ଼ିଓଟା କେନ୍ତା ଲାଗଲା ଆପଣମାନକେ, ମୋର୍ ଛୋଟ୍ ବ୍ଲଗ୍‌ଟା, ତ ନିଶ୍ଚୟ କମେଣ୍ଟ କରୁନ୍। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ କେ ନୂଆ ଆଇଛନ୍, ଦୟାକରି ଟିକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲୁନ୍। ତ ଦେଖୁନ୍, ଇଟା ସବୁ ଖୁଲିକିନା ଢନ୍ ଢନି ଗଲାନ, ହେଦେ ସରି ହେଲାନ ସବୁ। ତ ରହୁଛେଁ, ସମସ୍ତଙ୍କୁ ଜୁହାର।